ଆମର୍ ୟୁଟ୍ୟୁବ୍ ଚ୍ୟାନେଲ୍‌କେ ଆପଣମାନଙ୍କୁ ସମସ୍ତଙ୍କୁ ସ୍ୱାଗତ। ଆଜି ଦେଖମା ଆମେ ବରପାଲିର ଖାସ୍ ତିଆରି ଶାଢ଼ୀ ମାନେ, ଯେନ୍ଟାକି ଆମେ ବାପ୍ତା ବି କହୁଛୁଁ। ଆଜି ଆମେ ଆପଣଙ୍କୁ କିଛି ନୂଆ ଆଉ କିଛି ସ୍ପେସିଆଲ ଦେଖାମୁ, ଯେନ୍ଥିଲାଗି ଆମେ ସବୁବେଲେ ଫେମସ୍ ହଉଁ, କିଛି ନୂଆ କିଛି ସ୍ପେସିଆଲ ଆନବାର୍ ଲାଗି। ଏଟା ଆସଲା ଗୋଟେ ଡିପ୍ ସିମେଣ୍ଟ କଲରର ବାପ୍ତା ଶାଢ଼ୀ। ଏଟା ଅଛେ ତାର ଆଞ୍ଚଲ। ଏଟା ଅଛେ ତାର ବ୍ଲାଉଜ ପିସ୍। ଆଉ ଏଟା ଆସଲା ତାର ବଡି। ଏଟା ଆସଲା ଗୋଟେ ପୁରା ନୂଆ ଆଉ ଆମର ବରପାଲିର ଖାସ୍ ତିଆରି ଶାଢ଼ୀ, ଯେନ୍ଟାକି ଆମେ କହୁଛୁଁ ବିଗ୍ ଫେରା। ଏଟା ଅଛେ ତାର ଆଞ୍ଚଲ। ଏଟା ଅଛେ ତାର ବ୍ଲାଉଜ ପିସ୍। ଆଉ ଏଟା ହେଲା ତାର ବଡି। ଏଟାକେ ଆମେ ଫୋଡ଼ା କୁମ୍ଭ ବୋଲଛୁଁ, ଯେନ୍ଟାକି ବରପାଲିର ଫେମସ୍ ଜିନିଷ, ବରପାଲିର ଖାସ୍ ତିଆରି ହେ। ଆସଲା ଗୁଟେ ସିମେଣ୍ଟ କଲରର ତିରଙ୍ଗା ବର୍ଡରର ଶାଢ଼ୀ। ଏଟା ତିନିଟା କଲରର ବର୍ଡର ଅଛେ, ଏଥିଲାଗି ଆମେ ଏଟାକେ ତିରଙ୍ଗା ବର୍ଡର ବୋଲଛୁଁ। ଏଟା ଅଛେ ତାର ଆଞ୍ଚଲ। ବ୍ଲାକ୍‌ରେ ଆସବା ତାର ବ୍ଲାଉଜ ପିସ୍। ଆଉ ଏଟା ଆସଲା ତାର ବଡି। ଏଟା ଆସଲା ଗୋଟେ ମେରୁନ୍ କଲର ଆଉ ୟେଲୋ କଲର କମ୍ବିନେସନର ବାପ୍ତା ଶାଢ଼ୀ। ଏଟାକେ ଆମେ ସୋଜ୍ ପିନ୍ଧଲେ ବି ଚଲବା, ପୂଜା ପାଠରେ ପିନ୍ଧଲେ ବି ଚଲବା, ଦେନ୍ ଅଙ୍ଗନବାଡ଼ି ଟିଚର ମାନେ ବି ଏଟାକେ ୟୁଜ୍ କଲେ ବି ଚଲବା। ଏମାନଙ୍କର ଲାଗି ବୋଲି ହିଁ ବନା ହେଇଛେ। ଏଟା ଅଛେ ତାର ବ୍ଲାଉଜ ପିସ୍, ଏଟା ହେଲା ତାର ଆଞ୍ଚଲ, ଆଉ ଏଟା ଆସଲା ତାର ବଡି। ଏଟା ଆସଲା ଗୋଟେ ବ୍ଲାକ୍ କଲର ଆଉ ମେହେନ୍ଦି କଲର କମ୍ବିନେସନର ବାପ୍ତା ଶାଢ଼ୀ। ଯାହାର ବର୍ଡରଟା ପୁରା ୟୁନିକ୍ ଦେଇଛେ। ଏଟା ଆସଲା ତାର ଆଞ୍ଚଲ, ପ୍ୟାରଟ ଗ୍ରୀନ୍। ତାର ବ୍ଲାଉଜ ପିସ୍। ଏଟା ଆସଲା ତାର ବଡି, ପ୍ଲେନ୍, ସିମ୍ପଲ ଆଉ ସୁନ୍ଦର। ଯେନ୍ଟାକି ବାପ୍ତା ଶାଢ଼ୀରେ ଷ୍ଟାର୍ଟିଂ ନୁ ଅଛେ। ମୁଇଁ ଯେନ୍ ୟୁନିକ୍‌ର କଥା କହୁଥିଲି, ଏଇଟା ହିଁ ଅଛେ ସେ ୟୁନିକ୍ ଶାଢ଼ୀ, ଯେନ୍ଟା ଅଛେ ଟିସୁ ବାପ୍ତା। ଏଟା ଅଛେ ତାର ଆଞ୍ଚଲ। ଏଟା ଅଛେ ତାର ବ୍ଲାଉଜ ପିସ୍, ପୁରା ନୂଆ ଡିଜାଇନ। ଆଉ ଏଟା ଆସଲା ତାର ବଡି, ଯେନ୍ଟାକି ଟିସୁରେ ଅଛେ, ଏଟାକେ ଆମେ ଟିସୁ ବାପ୍ତା କହୁଛୁଁ। ଏଟା ଆପଣଙ୍କର ଟିସୁ ପାଟ ଭଳିଆ ସାଇନିଂ ବି ରହୁଥିବା। ଏଟା ଆସଲା ପାଟ ବାପ୍ତାର ଆଉ ଗୁଟେ ନୂଆ କଲର, ଯେନ୍ଟା ଅଛେ ଆମର ରଷ୍ଟ କଲର ଉପରେ। ଏଟା ଅଛେ ତାର ଆଞ୍ଚଲ। ଇଟା ଆସବା ତାର ବ୍ଲାଉଜ ପିସ୍। ଆଉ ଇଟା ଅଛେ ତାର ବଡି। ଇଟା ଆସଲା ଆମର ଆଜିର ଭିଡିଓର ଲାଷ୍ଟ ଶାଢ଼ୀ, ଯେନ୍ଟା ପୁରା ଡିଫରେଣ୍ଟ ଅଛେ ଆଉ ନୂଆ କଲର କମ୍ବିନେସନ ଦେଇଛେ। ଇଟା ହଉଛେ ଅରେଞ୍ଜରେ କଫି। ଇଟା ବି ହଉଛେ ଆମର ଟିସୁ ବାପ୍ତା। ଆଉ ତାର ଫେରା ମାନେ ଆପଣମାନେ ଦେଖିପାରୁଥିବେ, ବହୁତ ସୁନ୍ଦର ଫେରା ଦେଇଛେ। ଇଟା ଅଛେ ତାର ଆଁଚଲ। ଇଟା ଅଛେ ତାର ବ୍ଲାଉଜ ପିସ୍। ଆଉ ଇଟା ଆସଲା ତାର ବଡି। ବହୁତ ହି ସୁନ୍ଦର କଲର ଅଛେ ଆଉ ବହୁତ ହି ସୁନ୍ଦର ସାଇନିଂ ବି ମାରୁଛେ। ଇଟାର ରେଟ୍ ଦେଖୁନ୍, 3800 ଟଙ୍କା। ଆମେ ଆଗକେ ଆଉ ବି ନୂଆ ନୂଆ ଡିଜାଇନର ଶାଢ଼ୀ ମାନେ ଦେଖାମୁ। ଆମର ଚ୍ୟାନେଲରେ ଜୁଡ଼ି ରହିଥୁନ୍, ଆମର ଚ୍ୟାନେଲକେ ଲାଇକ୍ କରୁନ୍, ଭଲ ଭଲ କମେଣ୍ଟ ମାନେ କରିବେ, ସେୟାର କରିଦେବେ ସମସ୍ତଙ୍କର ସାଙ୍ଗେ। ଆଉ ଯଦି ନୂଆ ଅଛନ୍ ବେଲେ ସବସ୍କ୍ରାଇବ୍ ବି କରିଦେବେ।